ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ମୁଇଁ ମାଛ୍ ବେସର୍ ବନାମି, ତ ଚାଲୁନ୍ କେନ୍ତାରେ ବନାମି ଯେ ଆପଣମାନଙ୍କର ସାଙ୍ଗେ ସବୁ କିଛି ସେୟାର କରିମି। ପହେଲା ତ ମୁଇଁ ଲେସୁନ୍ ଦେଲି, ଲେସୁନ୍ ଦେଇ ସାରିଲା ପରେ ସୋରଷୋ, ତାପରେ ମିର୍ଚା, ତାପରେ ହଲ୍ଦି ଦେଲି। ହଲ୍ଦିଟା ଏଟା ପଥରରେ ବାଟୁଛେଁ ମୁଇଁ, ଦେଖୁନ୍। ପଥରରେ ବାଟବେ ବଏଲେ କିନି ବହୁତ ଭଲ୍ ଲାଗ୍ସି, ତ ମୁଇଁ ସେଥିର୍ଲାଗି ପଥରରେ ବାଟୁଛେଁ। ଭଲ୍ ଭାବରେ ଟିକେ ବାଟବେ, ଯେନ୍ତା କି ପରେ ମିକ୍ସ ହେଇଯିବା। ଟିକେ ଗୁଡ଼ି ଗୁଡ଼ି ଭଲିଆ ଯେନ୍ ରହିସି ହେନ୍ତା ନି ରହେବାର୍ ଅଛି, ରହଲେ ଟିକେ ଭଲ୍ ନାଇଁ ଲାଗେ। ପରେ ଭଲ୍ ଭାବରେ ମିକ୍ସ ହେଇଯିବା ବଏଲେ ରାନ୍ଧି ବଏଲେ ଭଲ୍ ଲାଗ୍ସି। ଦେଖୁନ୍, ଏବେ ବାଟିକରି ଆସ୍ଲି। ଭଲ୍ସେ ମିକ୍ସ ଯେନ୍ତା ହେବା ସେନ୍ତା ହିସାବେ ବାଟ୍ବେ। ତ ଇଟା ଦେଖୁନ୍, ମାଛ୍ ଆନିଛେଁ। ତ ଦେଖୁନ୍, ମୁଇଁ ଇଟା କରେଇ ବସେଇଛେଁ। ମାଛ୍ ଧୁଇ ସାରିଲା ପରେ ଭଲ୍ସେ ଧୁଇବେ, ନୁନ୍, ହଲ୍ଦି ଗୁଣ୍ଡ ଦେଇକରି ଏଇଟା ଭଲ୍ସେ ମିକ୍ସ କରୁଛେଁ। ଦେଖୁନ୍, ଭଲ୍ ଭାବରେ ଯେନ୍ତା କି ସବୁଆଡ଼େ ଭଲ୍ ଭାବରେ ମିଶବା, ସେନ୍ତା ସେ ନୁନ୍ ଆର୍ ହଲ୍ଦିକେ ମିଶାବେ। ତ ଏଟା କରେଇ ଗରମ୍ ହେଇ ସାରିଲା ପରେ ଦେଖୁନ୍, ମୁଇଁ ତେଲ୍ ଦେଇ ଦେଇଛେଁ। ଆରୁ ତେଲ୍ ଗରମ୍ ହେଇ ସାରିଲା ପରେ ଏଇଟା ମୁଇଁ ମାଛ୍କେ ଯେନ୍ ମିକ୍ସ ସେଟାକେ ଦେଇଦେଲି। ତ ଦେଖୁନ୍, ମାଛ୍ ଭଲ୍ ଭାବରେ ହେଇ ସାରିଲା ପରେ ମୁଇଁ କାଢ଼ିଦେଲି, ଆର୍ ଯେନ୍ ବାକି ଥିଲା ସେ ମାଛ୍କେ ଦେଇଦେଲି। ଦେଖୁନ୍, ଏନ୍ତା ବଢ଼ିଆ ହେଇଛେ। ତ ଏବେ ମୁଇଁ ଅଏଲ୍, ପାତଲ୍ଘଟା, ଧନିଆ ପତର୍ ନେଇଛେଁ। ତ ଦେଖୁନ୍, ମୁଇଁ ଏବେ ଇଟା କାଟିକରି ସବୁ ରେଡ଼ି କରିଥିଲି, ଆଗରୁ ରେଡ଼ି କରି କରି ସବୁ ରଖିଥିବି ନେ। ତ ଦେଖୁନ୍, ସବୁ ମାଛ୍ କେତେ ବଢ଼ିଆ ଭାବେ ସବୁ ଭଲ୍ ହେଇଛେ। ଦେଖୁନ୍, ଏଟା ଯେନ୍ ତେଲ୍ ଗରମ୍ ହେଇଥିଲା, ସେ ଯେନ୍ ମାଛ୍ ଛାନଲା, ସେଥିରେ ମୁଇଁ ଯେନ୍ ଉଇଲ୍ କାଟିଥିଲି, ସେଟାକେ ଦେଇଦେଲି। ଉଇଲ୍ ଭଲ୍ ଭାବରେ ସିଝି ସାରିଲା ପରେ ଟିକେ ଦେଖୁନ୍, ସବୁଆଡ଼େ ମିକ୍ସ କରିବେ, ଯେନ୍ତାକି ସବୁଆଡ଼େ ସିଝି ସାରିଲା ପରେ ଯେନ୍ ସୋରଷୋ ବେସର ନେଇ ବାଟିଥିଲି, ବାଟଲା ରଖିଥିଲି, ସେଟା ଦେଇଦେଲି। ସେ ସୋରଷୋ ବେସର ଆରୁ ଉଇଲ୍କେ ଭଲ୍ ଭାବରେ ମିକ୍ସ କରିବେ, ସବୁଆଡ଼େ ଯେନ୍ତାକି ଭଲ୍ ଭାବରେ ମିକ୍ସ ହେଇପାରବା ସେନ୍ତା। ତ ଦେଖୁନ୍। ଦେଖୁନ୍, ଭଲ୍ସେ ସିଝି ସାରିଲା ପରେ ଯେନ୍ ପାତଲ୍ଘଟା କାଟିଥିଲି, ସେଟା ଦେଇଦେଲି। ତ ସେ ପାତଲ୍ଘଟା ଆରୁ ସେ ବେସର ଯେନ୍ତା ଭଲ୍ ଭାବରେ ସିଝି ପାରବା, ସେନ୍ତା ଟିକେ ଭଲ୍ସେ ମିକ୍ସ କରବେ। ତ ଦେଖୁନ୍, କେତେ ବଢ଼ିଆ ହେଇକରି ସିଝି ସାରିଲାନି। ସିଝି ସାରିଲା ପରେ ଯେନ୍ ମୁଇଁ ସେ ଯେନ୍ ମାଛ୍ ରଖିଥିଲି, ସେ ଛାନଲାଟା, ସେଟାକେ ଦେଇଦେଲି। ଏବେ ସେ ମାଛ୍ ଟିକେ ଭଲ୍ ଭାବରେ ଟିକେ ଘାଣ୍ଟିବେ, ଯେନ୍ତା ଘାଣ୍ଟି ସାରିଲା ପରେ ଦେଖୁନ୍, ମିକ୍ସ ସାରିଲା ପରେ ଟିକେ ପାନି ଟିକେ ଦେଇ ଦେଇଛେଁ। ତ ନୁନ୍ କମ୍ ଦେବେ, ବେଶୀ ନାଇଁ ଦେବେ, ତାର୍ ଯେତ୍କି ଲାଗ୍ବା ସେତ୍କି ହିସାବେ ଦେଇଦେବେ। ନୁନ୍ ଦେଇ ସାରିଲା ପରେ ଦେଖୁନ୍, କେତେ ବଢ଼ିଆ ହିସାବେ ଟିକେ ସିଝବାକେ ଟିକେ ଛାଡ଼ିଦେବେ କେତେ ମିନିଟ୍ ଗଲା ପରେ। ଦେଖୁନ୍, କେତେ ବଢ଼ିଆ ହେଇଛେ ମାଛ୍। ତ ଦେଖୁନ୍, ମାଛ୍ ବେସର୍ ହେଇଗଲା। ଯେନ୍ ଧନିଆ ପତର୍ କାଟିକି ରଖିଥିଲି, ସେଟା ଦେଇଦେଲି। ମାଛ୍ ହେଇ ସାରିଲା ପରେ ଦେଇଦେଲି, ଆଗରୁ ଦେଇଦେଲେ ଟିକେ ଭଲ୍ ନାଇଁ ହୁଏ। ମାଛ୍ ହେଇ ସାରିଲା ପରେ ଦେଇଦେବେ ବୋଲେ। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ମାଛ ବେସର୍। ମୋର୍ ଚ୍ୟାନେଲ୍ରେ ଯଦି ବି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବେ ଆର୍ ଭିଡ଼ିଓଟାକେ ଲାଇକ୍ କରିଦେବେ। ତ ଦେଖୁନ୍, ଆମର୍ ମାଛ୍ ବେସର୍ ହେଇଗଲା। ତ ଭିଡ଼ିଓକେ ମୁଇଁ